ଯାଉଛୁ ଏଖେନ୍ କଲେଜକେ। ତ ଇଟା ପଲେଇ ଆସ୍ନୁ ଆମେ କଲେଜକେ ଆମର୍। ଆର୍ ଇଟା ବସ୍ ଲାଗିଛେ, ଯେନ୍ ବସ୍ରେ ଆମେ ଯିମୁ। ଫାଷ୍ଟ ବସ୍ ପୂଜା କରାହେବା, ତାର୍ ବାଦ୍ ଯିମୁ ଆମେ। ତ ଇଟା ଆମେ ବସ୍ରେ ସଭେ ବସିଗଲୁ, ଦେଖି ପାରୁଥିବ। ଆଉ ବହୁତ ମଜା ଲାଗୁଛେ, ମାନେ ଏକ୍ସାଇଟେଡ୍, ମାନେ ସେ ଜାଗାକେ ଯିବାର୍ ଲାଗି ଭଲସେ ଦେଖି ପାରୁଥିବ। ଏଟା ଏଖେନ୍ ଆମର୍ ବସ୍ ଚାଲଲାନ, ଆଉ ଏଟା ଆମେ ବସ୍ରେ ଡ୍ୟାନ୍ସ କରୁଛୁଁ। ଏନ୍ତା ଡ୍ୟାନ୍ସ, ବ୍ରେକ୍ ମାରଲେ ତେଜ୍ ହେସି। ଇଆଡ଼ର ଘର୍ ମାନେ ଦେଖ କେନ୍ତା ଲମ୍ରୁ ଲମ୍ରୁ। ଆମର୍ ସାଇଡ୍ରେ ଏନ୍ତା ଘର୍ ନାଇଁ ମିଲେ। ତ ଇଆଡ଼ର ଜାଗା ମାନେ ବି ଦେଖି ପାରୁଥିବ କେତେ ମସ୍ତ ଅଛେ। ଏଟା ପାହାଡ଼ ଅଛେ, ପାହାଡ଼ ଜଙ୍ଗଲ, ମାନେ ପୁରା ଶାନ୍ତି ଟାଇପ୍ର, ମାନେ ମସ୍ତ। ଆମକେ ତ ଖାଲି ସେ ଜାଗା ପହଞ୍ଚିବାର୍ କେ ଲେଟ୍। ଏଟା ଆମେ ପହଞ୍ଚି ଗଲୁ ତାରିଣୀ, ଆଉ ଉପରେ ଅଛେ ମନ୍ଦିର୍, ଯେନ୍ଟାକି ଆମେ ରେଡି ହେଇକରି ସେନ୍କେ ଯିମୁ ସଭେ। ତ ଏଟା ଆମେ ରେଡି ହେଇକରି ଏଖେନ୍ ବାହାରନୁ ମନ୍ଦିର୍କେ ଯିବାର୍ ଲାଗି। ଦେଖିପାରୁଥିବ ସଭେ ଇନ ଅଛୁ। ଆଉ ଇନ ଗଭର୍ନମେଣ୍ଟ ବସ୍ରେ ହିଁ ସେ ଉପରକେ ଯିବୁ, ଆଉ ନିଜର୍ ଗାଡ଼ିରେ ଏଲାଉ ନି ନା। ତ ଆମେ ଏଖେନ୍ ସଭେ ଯିମୁ ଗଭର୍ନମେଣ୍ଟ। ଏଟା ବସ୍ରେ ବସିଗନୁ, ଯେନ୍ଟା ଟିକେଟ୍ କରିକି। ଦେଖୁଥିବ ସଭେ ବସଲେନ, ଏଖେନ୍ ଆମେ ଯିମୁ ଉପର୍। ଏଟା ଦେଖିପାରୁଥିବ, ଏଟା ଆମେ ଯାଉଛୁ ଏଖେନ୍ ମନ୍ଦିର୍ ନିକେ। ରାସ୍ତା ହିଁ ମସ୍ତ ଅଛେ, ଟର୍ନିଂ ମାନେ ତ ବହୁତ ମଜା ଲାଗୁଛେ ୟାର୍। ଖାଲି ଭଗବାନଙ୍କ ଦୟାରୁ କିଛି ଗଡ଼ବଡ଼ ନି ହଉ, ଏତ୍କି ଏ। ଦେଖିପାରୁଥିବ, ଏଇଟା ଆମେ ପହଞ୍ଚି ଗଲୁ ତାରିଣୀ ମନ୍ଦିର୍, ଦେଖିପାରୁଥିବ। ଏଇଟା ଯେନ୍ ବସ୍ ଆମେ ଆସିଥିଲୁ, ଇଆଡ଼ର ଭିଉ ଦେଖ, ଆମେ ସେ ତଲୁ ଆସିଛୁଁ ଏତେ ଉପରକେ, ମାନେ ଜାଗା ହିଁ ମସ୍ତ ଅଛେ। ଆଉ ତଲଟା ବି ଦେଖିପାରୁଥିବ କେନ୍ତା ଅଛେ ଯେ ଆମେ ସେଇନୁ ଥିଲୁ। ଏଇଟା ଆମେ ଆସିଛୁଁ ଉପରକେ, ଏଖେନ୍ ଯିମା ମନ୍ଦିର୍ ଦି। ଇନୁ ଆମେ ରଖିଥିଲୁ ଆମର୍ ଚପଲ, ଆଉ ଏଖେନ୍ ଯିମୁ ମନ୍ଦିର୍ ଭିତରକେ। ତ ଚାଲ ଯିମା ସଭେ। ଆଉ ଇନର୍ ମନ୍ଦିର୍ ଡିଜାଇନଟା ଆମର୍ ସମଲେଇ ମନ୍ଦିର୍ ଟାଇପ୍ର ହିଁ ଅଛେ, ମାନେ ଦେଖବ ବୋଲେ ହେନ୍ତେ ହିଁ ଲାଗୁଛେ ଆମକେ। ଯାହା ହେଲେ ବି ତାରିଣୀ ସମଲେଇ ମା ଏକେ ହିଁ ହନ୍। ଏଇଟା ଦେଖିପାରୁଥିବ ମାଙ୍କଡ଼ ମାନେ କେତେ ଅଛନ୍ ଯେ। ଇଟା ହଉଛନ୍ ଆମର୍ ବସ୍ କଣ୍ଡକ୍ଟର, ଯେନ୍ଟାକି ଆମର୍ ସାଙ୍ଗେ ଯାଉଛନ୍। ଯାହାକେ ଦେଖବ ସଭେ ବ୍ଲଗ୍, ସଭେ ବ୍ଲଗ୍ ବନଉଛନ୍। କିଏ କାହାର ତ ନିଜରଟା ସଭେ ନିଜେ। ଜାଗା ହିଁ ଭଲ୍ ଅଛେ, ଭଲ୍ ବି ଲାଗୁଛେ। ଏତେ ବି ମାନେ ଶାନ୍ତି ଶୃଙ୍ଖଳା ଜାଗାଟେ, ପୁରା ବହୁତ ଭଲ୍। ଆଉ ସେ ଜାଗାରେ ଆମର୍ ସଭେ ଅଛନ୍, ତ ଆମେ ସେନ୍କେ ହିଁ ଯିମା ପହେଲା। ଇଟା ଯେନ୍ମାନେ ସିଢ଼ିରୁ ଆସ୍ବେ ତ ଇଟା ଉପରକେ ଆସ୍ବାର୍ ଲାଗି ରାସ୍ତା ଏ। ତ ଆମେ ତ ବସ୍ରେ ହିଁ ଆସିଛୁଁ ନା। ଆଉ ଇନ ସଭେ ଯେ ଯେ ଦୀପ୍ ନଡ଼ିଆ ଆନିଛନ୍, ସଭେ ହେନ ଦଉଛନ୍। ତ ଏଖେନ୍ ଆମେ ଯିମୁ ମନ୍ଦିର୍ ଭିତରକେ। ତ ଚାଲ, ଆକ୍ଚୁଆଲି ମନ୍ଦିର୍ ଭିତରେ ମୋବାଇଲ୍ ଏଲାଉ ନିନ, ଯେତ୍କି ଦୂର ଅଛେ ହେତ୍କି ଦୂର ହିଁ ଦେଖେଇ ପାରବି। ଏଇଟା ଆମେ ସଭେ ପଲେଇ ଆସ୍ନୁ ଆଉ ଏଖେନ୍ ଯିମୁ ଇ ବସ୍ରେ। ଆକ୍ଚୁଆଲି ବସ୍ରେ ବହୁତ ଭିଡ଼୍ ହେଇଗଲାନ, ତ ଏଥି ଆମେ ଯେଇ ନି ପାରୁ ଏତେ। ତ ଏଖେନ୍ ଆମେ ଖାନା ପିନା କରି କରି ବାହାରି ଗଲୁନୁ ଚିଲିକା ଯିବାର୍ ଲାଗି। ତ ଇଆଡ଼େ ଜାଗା ଦେଖି ପାରୁଥିବ କେତେ ମସ୍ତ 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 ଅଛେ ଯେ। ତ ଏଖେନ୍ ଆମେ ଯିମୁ ଚିଲିକା। ତ ଏଇଟା ଆମେ ପହଞ୍ଚି ଗନୁ ଚିଲିକା ନିକେ। ଆଉ ବୋଟ୍ରେ ବସବାର୍ ତ ବହୁତ ମନ୍ ଅଛେ, ବଟ୍ ଆମେ ଯାଇ ହିଁ ନି ପାରଲୁ। ସେ କାଲି ଯାଇ ପାଖକେ ମନ୍। ଆର୍ କାଏଁ କି ସିଆଡ଼େ ଗଭର୍ନମେଣ୍ଟର ବୋଟ୍ ଯିସି, ତ ଆମର୍ ଯିବାର୍ କେ ସିଆଡ଼େ ପଲେଇ ଯାଇଥିଲାନ, ତ ଆମେ ଯାଇ ନି ପାରଲୁ, ସେନୁ ପଲେଇ ଆସ୍ନୁ। ଆମର୍ କଲେଜ୍ ବାଲେ କହିଲେ ଯେ ଏତେ ରିସ୍କ ନେଇକରି ସବକୁ ନେଇ ନି ହୁଏ। ତ ଏଖେନ୍ ଆମେ ପଲେଇ ଆସ୍ନୁ ଭୁବନେଶ୍ୱର। ଇଟା ହଉଛେ ଇସ୍କନ ମନ୍ଦିର୍, ଯେନ କି ରାଧାକୃଷ୍ଣ ଜଗନ୍ନାଥର ଅଛେ। ଏଖେନ୍ ଯିମା ମନ୍ଦିର୍, ମାନେ ମନ୍ଦିର୍ର ଭିଉ, ରାତିର୍ ଲାଇଟ୍ ଶୋ ମାନେ ବହୁତ ଭଲ୍ ଅଛେ। ଆଉ ମନ୍ଦିର୍ରେ ବହୁତ ଶାନ୍ତି ବି ଲାଗ୍ଲା, ପୁରା ଏତେ ଶାନ୍ତି, ମାନେ ଯେନ୍ଟା କହେସନ୍ କି କୃଷ୍ଣ ମନ୍ଦିର୍ ନିକେ ଗଲେ ମନ୍ ଶାନ୍ତି ହେଇଯାସି, ଖୁସ୍ ହେଇଯାସି, ତ ଇନ ସେଟା ହିଁ ଆଏ। ତ ଏଖେନ୍ ଯିମା ଚାଲ ମନ୍ଦିର୍ ଭିତରକେ। ଯେନ୍ ଦେଖି ପାରୁଥିବ ଆଲତି ଲାଗି କେତେ ଭିଡ଼୍, ଖାଲି ମନ୍ଦିର୍ ଆଲତି ଲାଗି ଦେଖବାର୍ ଲାଗି ଲୋକ୍ ଏତେ ଭିଡ଼୍, ମାନେ ଭାବି ପାରୁଥିବ ମନ୍ଦିର୍ରେ କେତେ ଶାନ୍ତି ମିଲୁଥିବା ସବକୁ, ମାନେ କୀର୍ତ୍ତନ ସାଙ୍ଗେ ଆଲତି ଦେଖି ପାରୁଥିବ ଏଇଟା। ମୋର୍ ମନ୍ ତ ବହୁତ ଖୁସ୍ ହେଇଗଲା ୟାର୍ ମନ୍ଦିର୍କେ ଆସିକରି। ତ ଏଇଟା ଆମେ ଆଲତି ଦେଖିକରି, ଇନ ମନ୍ଦିର୍ରେ ସାମାନ୍ ବି ଅଛେ, କିଛି ବି ତମେ ଘିନି ପାରବ, ପ୍ରସାଦ ବି ନେଇ ପାରବ। ତ ଏଇଟା ଆମେ ଏଖେନ୍ ଯାଉଛୁ ଆମର୍ ବସ୍ ନିକେ। ଇନୁ ଯିମୁ ଆମେ ଲିଙ୍ଗରାଜ ମନ୍ଦିର୍। ଫାର୍ଷ୍ଟ ରେଡ଼ି ହେମୁ, ତାର୍ ବାଦ୍ ଯିମୁ। ତ ଆମେ ରେଡ଼ି ହେଇକରି ଏଖେନ୍ ପଲେଇ ଆସ୍ନୁ ଲିଙ୍ଗରାଜ ମନ୍ଦିର୍ ନିକେ। ଏଟା ସଭେ ଦେଖି ପାରୁଥିବ, ଏଟା ହଉଛେ ଲିଙ୍ଗରାଜ ମନ୍ଦିର୍, ଯେନ୍ଟାକି ଗେଟ୍, ଆଉ ଭିତରକେ ଫୋନ୍ ଏଲାଉ ନିନ। ତ ମୋର୍ ଭିଡ଼ିଓ